ଜୁହାର, ଜୟ ମା ସମଲେଇ, welcome back to my vlog channel. ଆଜକା ଡେଟ୍ ହଉଛେ 5 ମାର୍ଚ୍ଚ 2022। ଆଜିର ଦିନଟା ମୋର୍ କେନ୍ତା କେନ୍ତା ଯାଉଛେ ଦେଖୁନ୍। ଏଇ ସକାଳୁ ଉଠୁନ୍, ତାର୍ ମା କହେଲେ କି ତାଙ୍କୁ ଟିକେ ଭଲ୍ ନାଇଁ ଲାଗ୍ବାର୍, ତ ହସ୍ପିଟାଲକେ ନେଇକିନା ଯାଉଛନ୍ ମାକେ। ତ ମୁଇଁ ଦେଖଉଛେଁ ଭିଡ଼ିଓ ଆପଣଙ୍କୁ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଯିମା ହସ୍ପିଟାଲ, let's go. ଓ! Dhansiri, one, two, three, jump. ଦେଖୁଛୁ କି ନାଇଁ, କାଣା କରୁଛେ? ଉତର, ଉତର, ପଡ଼ି ପଡ଼ା ଯିବ। ଉତର, ଆସ, ଆସ। ଉତର, ପଡ଼ିଯିବ। ପଡ଼ିଗଲେ ମୁଣ୍ଡ ଢୋ କରବା। ଜଲଦି। ୱାନ୍। ତାରବାଦ? ହାଁ? ଟିକେ। ଚାଲ। କେନ୍ ଡକ୍ଟରକେ ଦେଖାମା? କାଣା କର୍ମା ବୋଲ? ଶୋଇକିନା ଅଛେ। ଇଟା କାଣା? ଇଟା 80ରୁ 90 କେଜି ଭିତରେ ହେବା। ହୋ। ହଁ। ତ ଇହାଛିନି ଇଟା ସେ ପଥର ମୂର୍ତ୍ତି, ମାନେ ସେ ଗଣେଶ ମୂର୍ତ୍ତିକେ ଆମେ ରଖ୍ଲୁ ଭିତରେ। କମ୍ ସେ କମ୍ 100 କେଜି ଉପରେ ତ ଓଜନ ଥିବା ପୁରା ପଥରରେ। ନା, ତୁମେ ଯିବ? ହାଁ? ଛୋଟ ଗ୍ଲାସ ଧରିଛନି। ଥାଉ, ଥାଉ, ତୁମେ ଆଉ ନାଇଁ ଆସ। ମାମା ଯିବେ ବେଲେ ହେନକେ ଖରା ଦି କାଁ କରି ଯିବେ? ମାମାକେ ଟାଟା କରିନିଅ। ମାମାକେ ଟାଟା କରିନିଅ। ମାମାକେ ଡାକ। ଏତ୍ନି ଖରା ହଉଛି। ସେନୁ, ସେନୁ। ତାନ୍ସେ ଏ ଦେ ମା। ତାନ୍ସେ ମାକେ ଟାଟା କରିନିଅ। କିସି କଲେ ପରେ? କରିଦିଅ କିସି ରେ। ହଉ, ଟାଟା, ହେଁ? ଭଗବାନଙ୍କୁ ଟିକେ ଟାଟା କରିନିଅ। ହଁ, ଚଲୋ। ତ ଇହାଚିନି ଇଟା ଯାଉଛନ୍ ମୋର୍ ଭାଞ୍ଜି ଘରେ, ତ ଆମେ ଇଟା ଛାଡ଼ି ଆସିଛୁଁ। ନା ତ ଆସି ଟାଟା କରିନିଅ ସେନା ଟିକେ, ହେଲା? କିସିରେ ଦିଅ ମତେ। ତ କାର ଭିତରେ ବୋଧେ ମୋର୍ ଟୁପି ଅଛେ, ଦିଅ ତ। ଅଛେ କେଁ ଟୁପି? ଫୁଲ୍ ଗରମ। ମତେ ଏଇଟା ନା ପକାଲେ। ଦିଅ। ତାହେଲେ ଟାଟା। ଗଲୁ ହେଲା, କହିଦେବୁ। ମାକେ ନାଇଁ ଭଲ୍ ଲାଗଲେ ଆଡମିଟ୍ କରିନେବୁ ହେଲା, ଫୋନ୍ କରବୁ, କେନ୍ତା କରବ ଯେ, ହେଁ? ଯଦି ଆଡମିଟ୍ କଲେ ଫୋନ୍ କରବୁ। କାହାକେ? ହଁ, ମା। ହଁ ମା, ସବୁ ଭଲ୍ ତ?